ଆପଣର ନାଁଟା କଣ ଆଜ୍ଞା? ଲକ୍ଷ୍ମଣ ଚିରଗୁନ, ତୁଲଣ୍ଡି ପଞ୍ଚାୟତ ମାର୍କେଟର ଗୁଟେ ମୁଇଁ ଚାଷୀ ହେ। ମାର୍କେଟରେ ଆମର ସବୁ ଧାନ ଏନ୍ତା କୁହିଗଲାନୁ, ଧାନ ସବୁଆଡ଼େ ପଡ଼ିଛେ, ଜାଗା ନାଇନୁ। ଧାନ ତେଣୁ ଆମେ ଆର୍ ବାବୁ ସବୁ ଖେତ ଖଲା ମାନକୁ ଅଛେ, ଧାନ ଯଦି ନାଇଁ ପକାବ ବେଲେ ସେନୁ ବୋଲୁଛନ୍ କି ତମର ଟୁକନ ଉଡ଼ିଯିବା। ବେଲେ ଏକରେ ଜାଗା ନାଇନୁ। ଆମର କହେବାର୍ ଇନୁ ଅନୁରୋଧ ଯେ କଲେକ୍ଟର ଆଜ୍ଞା ଟୋକନ ଆଗକେ କେନ୍ତା ବଢ଼ବା, ନାହେଲେ ସବୁ ଧାନ ମାନକୁ, ଘର ମାନକୁ କି ଖେତ ମାନକୁ ମାର୍କେଟ ଯେତ୍କି ଅଛେ, ସେମାନେ ସବୁ ରିସିଭ କରୁନ୍। ଆମର ସେଟା ଅଧିକାର ହେ। ଆର୍ ସବୁ ଧାନ କେନ୍ତେ ଆଇବା ମାର୍କେଟ ମାନକୁ ଯେ ସେମାନେ ତାକୁ ପଠଉନ୍। ଆମର ମୁଖ୍ୟମନ୍ତ୍ରୀ, ଆମର ଜିଲ୍ଲାପାଳ ଯଦି ଆମର କଥା ନାଇଁ ଶୁନବେ, ତାକର ଘର ପାଖେ ହେଇଯୁ, ଆମେ କେନ୍ତା କରମୁ? ଏନ୍ତା ଶହ ଶହ ପ୍ୟାକେଟ ସବୁ ଗଜା ଦେଇ ଦେଲାନୁ। ଜୟ ଯବାନ, ଜୟ କିଷାନ ନାରା ଦଉଛନ୍। ଆମର ଜୀବନ କାନ୍ଦୁଛେ, ଯାଇ ଧାନ କଟା ବେଲେ ପଇସା ମାଗୁଛନ୍, ପଲା ରୁଆ ବେଲେ ଧାନ, ଆମର ଏଇ ଧାନ କଟା ବେଲେ ଭୁତିଆର ମୂଲିଆର ସବୁ ମାଗୁଛନ୍। ଏ 25 ତାରିଖ ପାନି ଛାଡ଼ବା, ଧାନ ବିହନ ଘିନମୁ କେନ୍ତେ? କହନ୍ ତ, ଆରେ ଆଜ୍ଞା ମାନେ ସବୁ ରୟା ବେଦାର ଅଛନ୍, ଆମେ ପାଖେ ଯିବୁ ବୋଇଲେ ଶୁନବାର ଆମର କଥା। କାଣା ଅସୁବିଧା ହେଇଛେ? ସବୁ ମାର୍କେଟ ଏନ୍ତେ ଧାନ ଗଜା ଯାର୍, କେନ୍ସି ମିଲ୍ ବାଲେ ଧାନ ନେଇ ଯିବାର। ଆଗରୁ ଏନ୍ତା 50 ବଛର ହେଲା ଧାନ ଯେତ୍କି ମିଲ୍ ବାଲେ ନଉଥିଲେ, ଏତ୍କି ଧାନ ନଉଛନ୍ କେଁ? ତାକର ଇମାନେ କହବାର ଅଧିକାର ଅଛେ କି ନି? ଇମାନେ କହଲେ ସବୁ ହେବା। ଚାଷୀ ମାନକୁ ଦୁର୍ବଳିଆ ଦେଖିଛନ୍, ଚାଷୀ ଦୁର୍ବଳିଆ ନୁହେଁ। ନା ହେଲେ ଗାନ୍ଧୀ ଛକରେ ଆନ୍ଦୋଳନ କରାହେବା। ମା, ଝି, ବେଟି, ପୁଅ, ଛୁଆ ସମସ୍ତଙ୍କୁ ଧରିକିରି ଆନମୁ। ଗାନ୍ଧୀ ଛକରେ ଆନ୍ଦୋଳନ କରମୁ। ଗୁଲି ଖାଇମୁ। ଯାହା ହେବା ହେବା, ଆଗକେ ହେବା। ଯଦି ଦମ ବି ଅଛେ, କେନ୍ ମତେ ଗୁଲି କରବା ବେଲେ ହାତ ଦେଖାଇମି। ଭଗତ ସିଂ ବେଟା ଫାଁସି ଦେଲେ ଫାଁସି ହେମି। ଚାଷୀ ଲାଗି ମୁଇଁ ଜୀବନ ଦେମି। ମୁଇଁ ଚାଷୀ ଛୁଆ ହେ। ମୋର୍ ଜୀବନ କାନ୍ଦୁଛେ। ଏନ୍ତା ଲୋକ ହେବେ, ତାକର ମାସ୍କର ଦରମା ନାଇଁ ହେଲେ କାଲି ଅନଶନ ଦିଲ୍ଲୀ ଭୁବନେଶ୍ୱର ଯିବେ କରବେ। ଚାଷୀର କେନ୍ତା ଗୁହାରି ନାଇଁ ଶୁନବାର୍? ଆମେ ଦଶ ଯୋଉ କଲେକ୍ଟର ଆଜ୍ଞା ଚାର ଲୋକ ଆସୁନ୍ ବୋଲୁଛନ୍। ଆମେ ତ କେନ୍ ନାଇଁ କହବାର୍ ଯେ ଆମେ ଆପଣଙ୍କୁ ଗାଲି ଜବର ନାଇଁ ବୋଲୁଛୁ। ଆପଣ ଆସୁନ୍ ଆଜ୍ଞା, ଆସୁନ୍, ଏକଲା କଥା ହଉନ୍, ଆମର ଦୁଃଖ ସୁଖ ବୁଝୁନ୍, ଦମ ଅଛେ ବେଲେ। ଆମେ ତ ଆପଣ, ଆମର ଘରକେ ଗଲେ ଆମେ ପାନି ଗିଲାସେ ଦଉଛୁ। ଆମେ ତ ପାଖେ ଯଦି ଆଜ୍ଞା ଆମର ପାଖେ ନାଇଁ ଆବାର ବେଲେ କେଡ଼େ ଗର୍ବର କଥା। ଚାଷୀ ମାନେ କେତେ ଇଟା ଛୋଟ ଦେଖିଛନ୍। କଲେକ୍ଟର କାଣା ଯେ ଆପଣଙ୍କ କଥା ଶୁନବାର୍? ନାଇଁ, ଭିତରୁ ତ ବାର ବାର ଆଜ୍ଞା ଆମର କଥା ଶୁନବେ କାଣୁ? ଆମେ ତାକର ଘରକେ ଆଇଛୁଁ, ତାକର ବାର ଦୁଆରକେ ଆଇଛୁଁ, କଲେକ୍ଟର କମ ସେ କମ ଆବାର କଥା, କାହିଁ ଆଲେ ପିଲାମାନେ, କାଣା ତୁମର ଅସୁବିଧା ହେଇଛେ? ନାଇଁ ଆଜ୍ଞା, ଆମର ସେନ୍ତା ସେନ୍ତା ହେଇଛେ, ଆମେ ବୋଲି ତାକୁ ଗୁହାରି କରୁଛୁଁ। ସେ ଭିତରୁ ତ ବାହାରବାର ନାଇଁ, ନା ହେଲେ ଡେଗ୍ ଆଣିଛୁ, ଚେଲ୍ ଆଣିଛୁ, ସବୁ ରନ୍ଧା ବଢ଼ା କରମୁ, ଇନୁ ଖାଇମୁ, ସବୁ କେତେ ଦିନ ନାତେ ନା ଆସୁଁ, ଆମେ ଗଲେ ଥିମୁ ଆଜ୍ଞା। ଏନ୍ତା ଧାନ ଗଜା ଦଉ ପାସ୍ ମୁଁ। ହଁ। ଜିଲ୍ଲାପାଳର କାମ ହଉଛେ, ଜିଲ୍ଲା ଯେକୌଣସି ଲୋକର ଅସୁବିଧା ହେଲେ ଆସିକି ଶୁନବାରଟା। ଶୁନବାରଟା। କିନ୍ତୁ ତମର ପୁରା ଶୁନବାର ହେଇଛେ, ତାହେଲେ କାଣା କହେବ? ଆମେ ବୋଲୁଛୁଁ ଆଜ୍ଞା ଆସୁନ୍। ଏନ୍କେ କହୁଛି ଆମର କେନ୍ ବିଷୟରେ ଆପଣ ଆଇଛନ୍, କାହିଁ ଆଇଛନ୍ ବୋଲି ଆମକୁ ପଚରୁନ୍। ଆମେ ତାହାକୁ ଅଭିଯୋଗ ଜଣାମୁ। ସେ ତ ଆଜ୍ଞା ଭିତରୁ ବାହାରବାର ନାଇଁ। ଚାଷୀ ମାନଙ୍କୁ ଆମକୁ ସମ୍ମାନଟେ ବି ଦେବାର ନାଇଁ।